ଆଘର୍ ମଦ ପିଆ, ଇହାଦେର୍ ମଦ ପିଆ ବହୁତ ଫରକ୍ ଅଛେ। ଇହାଦେର୍ ମଦ ପିଆ ତ ତମେ ଦେଖିପାରୁଛ, କିନ୍ତୁ ଆଘର୍ଟା ମାନେ ହେତେ ଅନୁମାନ ବି ନାଇଁ କରିଥିବେ, କେତେ ଲୋକ୍ ନାଇଁ ବି ଜାନିଥିବ। କିନ୍ତୁ ମୁଇଁ ଇନ କହୁଛେଁ, ସେ ଫରକ୍ଟା ମୁଇଁ କହୁଛେଁ। ଦେଖୁନ୍, ଆଗ କାଁ ହଉଥିଲା, ଇହାଦେର୍ ମଦ ପିଆ କାଁ ହଉଛେ। ଇହାଦେ ଯଦି କିଏ ମଦ ପିଥିବା, ଯଦି କାଣା ହେଇଥିବା ବେଲେ, ଲୁକେ କାଁ ବୋଲେ, ସେ ଶଲା ଦେଖ ବୋ ଗୁହୁ ଖାଇଛେ, ସେ ଶଲା ବିଷ ଖାଇଛେ ବୋଲୁଛନ୍। ଇହାଦେର୍ କଥା, ମାନେ ଲୋକ୍ ଗୁଟେକେ ମଦ ପିଇଛେ ବୋଲେ ଜାନଲା ମାନେ ଗୁଟେ ଘୃଣା କରୁଛନ୍ ଇହାଦେ। କିନ୍ତୁ ଏନ୍ତା ଗୁଟେ ଟାଇମ୍ ଥିଲା ଯେ ଲୋକ୍ କିଏ ଗୁଟେ ଯଦି ମଦ ପିଉଥିଲା, ମାନେ ଲୋକ୍ ଉଷ ଦେଇକରି ତାକେ ଦେଖୁଥିଲେ। ମାନେ ଆଗର୍ କଥା ଟିକେ ଇଟା, ମାନେ 15-20 ବର୍ଷର ଆଗର୍ କଥା ହେବା, ବୁଝଲ କି ନି? ସେଟା କାଁ, ଇହାଦେ ତ ଯେ ଦେଖୁଛ, ଇହାଦେର୍ ମଦ ପିଆ, ଆଗ କାଁ ହଉଥିଲା, ସେ ଟାଇମ୍କେ ଏନ୍ତା ମଦ ପିଆ ନା, ବହୁତ କେନ୍ ଗାଁନ କେନ୍ ପଟେ ଦୁଇ ପଟ ତିନ୍ ପଟ ଏନ୍ତା ପିଆ ପିଇ କରୁଥିଲେ। ସେମାନେ ବି ଏନ୍ତା ଗୁଟେ ମାନେ କେନ୍ ସମିଆ ଦେଖିକରି ପିଉଥିଲେ, ଏନ୍ତା କେନ୍ କାଏଁ ଗୁଟେ ତିହାର୍ ମାନେ ଫୁସ୍ପୁନି କି କାଏଁ ଦିନ, ଏନ୍ତା ଦିନ ଗୁଟେ ନ ପିଅନ୍, ନାଇଁ ହେଲେ ହେନ୍ତା ମଦ ବି ତ ନାଇଁ ମିଲୁଥାଇ, ଆର୍ ନାଇଁ ବି ହେନ୍ତା ପିଉଥାଇ। ହେନ୍ତା ଯେ ପିଇଲା ବି କେନୁ ହେନ୍ତା ଫୁସ୍ପୁନି ଦିନ କାଏଁ ଦିନ ହେନ୍ତା ଟିକେ ପିଉଥିଲା। ତ ସେଟା କାଁ ହଉଥିଲା, ସେ ଯେନ୍ ଫୁସ୍ପୁନି ଦିନ ପିଉଥିଲା, ସେଟା ଗୁଟେ ସେ ଯେନ୍ ପିଏ ଲୋକ୍ କାଁ ବୋଲନ୍, ଏଇ, ସେ ମଦ ପିଇଛେ ରେ ଆଜିକା, ଯାଉଁ ଦେଖିଯିମା ଯାଉଁ। ବୋଲେ ତାର୍ ନିକେ ଯାନ୍ ଆର୍ ତାକେ ଦେଖନ୍, ମାନେ ସେଟା ଗୁଟେ ଲୋକର୍ ଏଣ୍ଟରଟେନମେଣ୍ଟ ହେଇଯାଏ। ସେଟା ଯଦି କିଏ ଗୁଟେ ବାଇଚାନ୍ସ ଯଦି କେନ୍ ଦିନ ମଦ ପିଇଥିବା ଫୁସ୍ପୁନି ଦିନ ବୋଲେ ଯେ, ମାନେ ସେଟା ଲୋକର୍ ଗୁଟେ ଲୋକ୍ ଦେଖବାର୍ ଲାଗି ମଜା ଲାଗେ। ସେ କାଁ କରେ, ସେ ଟାଇମ୍କେ ଏନ୍ତା ହୁଡ଼ା କୁଦା ନା କରେ, ମାନେ ସେ ନିଜେ ନିଜେ ମାନେ ଖୁସ୍ରେ ମାନେ କଥା ହୁଏ ଯେନ୍ତା ହିସାବେ, ମାନେ ସେଟା ଲୋକକୁ ଦେଖବାର୍ ମଜା ଲାଗେ। ହେଲେ ଇହାଦେଟା ସେ ଆଗନୁ ସେଟା ତାର୍ ମାନେ ଲୋକ୍ ମଦ ପିଉଥିଲେ, ଲୋକକୁ ମଜା ଲାଗୁଥିଲା, ଦେଖବାର୍ ଲାଗି ମଜା ଲାଗୁଥିଲା। ହେଲେ ଇହାଦେ ଯେ ମଦ ପିଇଛ ଛାଡ଼, ଇହାଦେ ଶଲା କୁକୁର୍ ଆଉଛେ ରେ ପିଇଛେ ବୋଲୁଛେ, ମାନେ ଇହାଦେର୍ କଥା ତ ତମେ ଦେଖୁଛ। ବେଲେ ଆଘର୍ଟା ଆର୍ ଇହାଦେର୍ ମଦ ପିଆ ହେନ୍ତା ଫରକ୍ ଥିଲା। ମୁଇଁ ଏ ଭିଡ଼ିଓ ବନାବାର୍ ଦ୍ୱାରା ତମକୁ ମୁଇଁ ମଦ ପିଅ ବୋଲିକିରି ନାଇଁ କହେବାର୍, ମୁଇଁ ଗୁଟେ ଖାଲି ଡିଫରେନ୍ସଟା ଇହାଦେ କହୁଛେଁ। ନାହେଲେ ମଦ ପିଆଟା ଭଲ୍ ନୁହେଁ ସେ, ମୁଇଁ କହିଦଉଛେଁ, ମଦ ପିଆ ଭଲ୍ ନୁହେଁ ସେ, ବହୁତ ଖରାପ୍ ଏ। ନାଇଁ ପିଇବାଟା, ନାଇଁ ପିଉଛ ଟୋଟାଲି ବୋଲେ ବହୁତ ଭଲ୍ ଏ। କିନ୍ତୁ ମୋର୍ ଭିଡ଼ିଓ ବନାବାର୍ ମତଲବ୍ ନୁହେଁ ସେ ଯେ ମଦ ପିଅ ବୋଲି ମୁଇଁ ପ୍ରୋତ୍ସାହନ ନାଇଁ କରବାର୍, ନାଇଁ ପିଉଛ ବୋଲେ ବି ପୁରା ଭଲ୍ ଏ। ଖାଲି ମୁଇଁ ଡିଫରେନ୍ସଟା କାଣା ଏ ସେଟା ମୁଇଁ କହିଦେଲି, ବୁଝଲ କି ନି? ମାନେ ଗୁଟେ ଏଣ୍ଟରଟେନମେଣ୍ଟ ଲାଗି ଗୁଟେ ଜଷ୍ଟ କହିଦେଲି, ଗୁଟେ ଇନଫରମେସନ୍ ଲାଗି ଜଷ୍ଟ ଗୁଟେ କହିଦେଲି ଇଟା, ଠିକ୍ ଅଛେ? ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କର, ଆର୍ ଯଦି ୟୁଟ୍ୟୁବରେ ଇଟା ଦେଖୁଛ ବୋଲେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଫେସବୁକ୍ରେ ଯଦି ଦେଖୁଛ କମେଣ୍ଟ କର, ଲାଇକ୍ କର, ଠିକ୍ ଅଛେ? ଆର୍ ବହୁତ ଏନ୍ତା ବହୁତ ଟପିକ୍ରେ ଏନ୍ତା ଭିଡ଼ିଓ ମାନେ ବାହାର କରାବାର୍ ଅଛେ, ଟିକେ ଦେଖୁଥିବ, କମେଣ୍ଟ ବି କରୁଥିବ।